ନମସ୍କାର ଦର୍ଶକ ବନ୍ଧୁମାନେ। ଦର୍ଶକ ବନ୍ଧୁମାନେ, ଆପଣମାନଙ୍କୁ ମୋର ଚ୍ୟାନେଲକେ ମୁଇଁ ସ୍ୱାଗତ କରୁଛେଁ। ଦର୍ଶକ ବନ୍ଧୁମାନେ, ଆପଣମାନେ କାଣା ଜାନିଛନ୍ କି ତୁଳସୀ ଖାଲି ଗୋଟେ ଗଛ ନୁହେଁ ସେ, ବରଂ ତୁଳସୀଟା ମାତା ଲକ୍ଷ୍ମୀ ଆଉ ଭଗବାନ ବିଷ୍ଣୁଙ୍କର ସାକ୍ଷାତ ସ୍ୱରୂପ ବୋଲିକରି ମନାଯାଏସି। କିନ୍ତୁ ଯେତେବେଲେ ଘରେ ତୁଳସୀ ଲଗାବାର କଥା ଆଏସି, ସେତେବେଲେ ଗୋଟେ ବଡ଼ ପ୍ରଶ୍ନ ଏଇଟା ଉଠ୍ସି ଯେ ଆମେ ଘରେ ରାମା ତୁଳସୀ ଲଗାମୁ କି ଶ୍ୟାମା ତୁଳସୀ ଲଗାମୁ? ଘର ଲାଗି କେନ୍ ତୁଳସୀ ଶୁଭ ଏ, କେନ୍ ତୁଳସୀ ନକାରାତ୍ମକତାକେ ଦୂର କରସି? ଆଜିର ଇ ଭିଡ଼ିଓରେ ରାମା ଆଉ ଶ୍ୟାମା ତୁଳସୀର ସମ୍ପୂର୍ଣ୍ଣ ପାର୍ଥକ୍ୟ କାଣା ଅଛି, ଦୁହି ଲୋକର ମହତ୍ଵ କାଣା ଅଛି ଆଉ ସଠିକ ଚୟନଟା ମୁଇଁ ଆପଣଙ୍କୁ କହେମି। ହେଥିର୍ଲାଗି ମୋର ଦର୍ଶକ ବନ୍ଧୁମାନେ, ଆପଣମାନଙ୍କୁ ମୁଇଁ ଅନୁରୋଧ କରୁଛେଁ, ଇ ଭିଡ଼ିଓଟାକେ ଶେଷ ପର୍ଯ୍ୟନ୍ତ ଦେଖୁନ୍। ଦର୍ଶକ ବନ୍ଧୁମାନେ, ଶାସ୍ତ୍ର ଅନୁସାରେ "ୟତ୍ର ତୁଳସୀ ତିଷ୍ଠତି ତତ୍ର ନାରାୟଣ ସ୍ୱୟଂ", ଅର୍ଥାତ୍ ଯେନ୍ଠାରେ, ଯେନ୍ ଜାଗାରେ ତୁଳସୀ ଥିସି, ସେଠାରେ ଭଗବାନ ବିଷ୍ଣୁ ସ୍ୱୟଂ ବାସ କରସନ୍। ତୁଳସୀ ପୂଜା କଲେ, ଦର୍ଶକ ବନ୍ଧୁମାନେ, ଆମମାନଙ୍କର ସମସ୍ତଙ୍କର ପାପ ନଷ୍ଟ ହେସି। ତୁଳସୀ ମାତାର ପୂଜା କଲେ ଘରେ ସୁଖ ଶାନ୍ତି ଆଏସି ଆଉ ଆମ ଘରୁ ନକାରାତ୍ମକ ଶକ୍ତି ଦୂର ହେଇଯାଏସି। କିନ୍ତୁ ସବୁ ତୁଳସୀ ଏକ ରକମ ନୁହେଁ ସେ। ପହିଲାରୁ ମୁଇଁ କହିଥିଲି, ତୁଳସୀ ଦୁଇ ପ୍ରକାରର ଅଛେ, ଗୋଟେ ରାମା ତୁଳସୀ ଆଉ ଗୋଟେ ଶ୍ୟାମା ତୁଳସୀ। ପହିଲା କଥା, ଆମେ ରାମା ତୁଳସୀ ବିଷୟରେ ଚିନ୍ତା କର୍ମା। ପହିଲା କହୁଛେ ଦର୍ଶକ ବନ୍ଧୁମାନେ, ରାମା ତୁଳସୀକେ ଆମେ କେନ୍ତା ଚିନ୍ମା? ରାମା ତୁଳସୀର ପତରଟା ସବୁ ଶାଗୁଆ କଲରର ହେଇଥିବା ଆଉ ଇଟା ସ୍ୱାଦରେ ଟିକେ ହାଲକା ମିଠା ଲାଗବା। ଇତାକେ ଶ୍ରୀରାମ ଭଗବାନ ସହିତ ଜଡ଼ିତ କରାହେଇଛି, ଅର୍ଥାତ୍ ଶ୍ରୀରାମ ଭଗବାନଙ୍କ ନାଁ ହିସାବରେ ଇତାକେ ରାମା ତୁଳସୀ ଦିଆହେଇଛି। ଆଚ୍ଛା, ରାମା ତୁଳସୀ ର ଧାର୍ମିକ ମାନ୍ୟତା କାଣା ଅଛି ଜାଣିଛ ଦର୍ଶକ ବନ୍ଧୁମାନେ? ରାମା ତୁଳସୀ କେ ଶାନ୍ତି, ସୌମ୍ୟ ଆଉ ସାତ୍ୱିକ ମନାଯାଏସି। ଘରେ ରାମା ତୁଳସୀ ଲଗାବାର ଲାଭ ମୁଇଁ ଆପଣମାନଙ୍କୁ କହୁଛେ ଅଛି। ଆମେ ଯଦି ଘରେ ରାମା ତୁଳସୀ ଲଗାମା ବୋଲେ ଆମର ଘରେ ସକାରାତ୍ମକ ଶକ୍ତି ବଢ଼ବା, ମନକେ ଶାନ୍ତି କରବା, ପାରିବାରିକ କଲହ ଦୂର କରବା, ପିଲାମାନଙ୍କର ପଢ଼ା ଆଉ ଏକାଗ୍ରତା ଏଇଟା ସବୁ ବଢ଼ାସି। ବାସ୍ତୁ ଶାସ୍ତ୍ର ହିସାବରେ ରାମା ତୁଳସୀ ଘରର ଆଙ୍ଗନ, ଆଙ୍ଗନ ବୋଲେ ମଝି ଦ୍ୱାର, ଦର୍ଶକ ବନ୍ଧୁମାନେ, ଘରର ଆଙ୍ଗର କିମ୍ବା ବାଲକୋନିରେ ଲଗାବାର କଥା। ୟାଛିନ୍ ଦର୍ଶକ ବନ୍ଧୁମାନେ, ଆମେ ଆସମା ଶ୍ୟାମା ତୁଳସୀ ଉପରକେ। ଶ୍ୟାମା ତୁଳସୀ ଇତାର ପତର କଲା ଥିସି କିମ୍ବା ଗାଢ଼ା ବାଇଗଣୀ କଲରର ଥିସି। ଇତାକେ କୃଷ୍ଣ ତୁଳସୀ ବା ଶ୍ୟାମା ତୁଳସୀ କୁହାଯାଏସି। ଇଟା ଭଗବାନ କୃଷ୍ଣଙ୍କ ନାଁରେ ଦିଆହେଇଛେ, ସେଥିଲାଗି ଇତାକେ ଶ୍ୟାମା ତୁଳସୀ କୁହାଯାଏସି। ଭଗବାନ କୃଷ୍ଣଙ୍କୁ ଇ ତୁଳସୀ ବହୁତ ପ୍ରିୟ। ଆଚ୍ଛା ଦର୍ଶକ ବନ୍ଧୁମାନେ, ଶ୍ୟାମା ତୁଳସୀର ଧାର୍ମିକ ମହତ୍ଵ ହେଲା ଇତାର ଇ ଆମ ଘରୁ ନକାରାତ୍ମକ ଶକ୍ତିରୁ ଦୂର କରସି, ତନ୍ତ୍ର ମନ୍ତ୍ର ଆଉ ଖରାପ ନଜରରୁ ରକ୍ଷା କରସି, ରୋଗ ପ୍ରତିରୋଧକ ଶକ୍ତି ବଢ଼ାସି। ଆୟୁର୍ବେଦରେ ଶ୍ୟାମା ତୁଳସୀର ବ୍ୟବହାର ହେସି। ଶ୍ୟାମା ତୁଳସୀର ଶକ୍ତି ଆଉ ତେଜ ଟିକେ ଅଧିକ ଥିସି। ତ ଦର୍ଶକ ବନ୍ଧୁମାନେ, ୟାଚିନ୍ ଆମର ଆଗେ ସବୁନୁ ବଡ଼ ପ୍ରଶ୍ନ ହେଲା, ଆମେ ଘରେ କେନ୍ ତୁଳସୀ ଲଗାମା? ରାମା ତୁଳସୀ ଲଗାମା କି ଶ୍ୟାମା ତୁଳସୀ ଲଗାମା? ଦର୍ଶକ ବନ୍ଧୁମାନେ, ଯଦି ଆପଣମାନଙ୍କର ଉଦ୍ଦେଶ୍ୟ ଘରେ ଶାନ୍ତି, ସୁଖ, ପାରିବାରିକ ସମତୁଲନ, ତ ଘରେ ରାମା ତୁଳସୀ ଲଗଉନ୍। ଆଉ ଯଦି ଆମେ ନକାରାତ୍ମକତା ଦୂର କରବା ଲାଗି ଚାହୁଁଛା, ଆଧ୍ୟାତ୍ମିକ ସାଧନା ଆଉ ରୋଗ ନାଶ କରବା ଲାଗି ଚାହୁଁଛା, ତେବେ ଆମେ ଶ୍ୟାମା ତୁଳସୀ ଲଗାମା। କିନ୍ତୁ ମୋର ଦର୍ଶକ ବନ୍ଧୁମାନେ, ମନେ ଗୋଟେ କଥାଟେ ମନେ ରଖୁନ୍, ଶ୍ୟାମା ତୁଳସୀର ପ୍ରଭାବ ଅଧିକ ତେଜ। ସେଥିଲାଗି ତାକେ ପ୍ରଧାନତଃ ମନ୍ଦିର କିମ୍ବା ପୂଜା ସ୍ଥାନରେ ଲଗାଲେ ଭଲ୍ ଆଏ। ବାସ୍ତୁଶାସ୍ତ୍ର ହିସାବରେ ଆମର୍ ଘରର ଲାଗି ସବୁଠାନୁ ସର୍ବୋତ୍ତମ ବିକଳ୍ପ ହଉଛେ ରାମା ତୁଳସୀ। ଦର୍ଶକ ବନ୍ଧୁମାନେ, ୟାସିନ୍ ମୁଇଁ ଆମ ତୁଳସୀ ଗଛ କେନ୍ ଜାଗାରେ ଲଗାବାର କଥା, ସେଟା ମୁଇଁ କହୁଛେ। ଘରର ଉତ୍ତର କିମ୍ବା ପୂର୍ବ ଦିଗରେ ତୁଳସୀ ଗଛକେ ଲଗାବାର କଥା। ଆମେ ଯେନେ ତୁଳସୀ ଗଛ ଲଗାମା, ସେ ଜାଗାଟା ସବୁବେଲେ ସଫା ସୁତର ରହିବା କଥା। ସେ ଜାଗାରେ ପୁହୁର ଜୁହୁର ନା ହବାର କଥା। ଆଉ ଜମିରେ କିମ୍ବା ତୁଳସୀ ଚଉରାରେ ଏକା ତୁଳସୀ ଗଛକେ ଲଗାବାର କଥା। ମୋର ଦର୍ଶକ ବନ୍ଧୁ ମାନେ, ୟାଚିନ୍ ମୁଇଁ କହେମି ତୁଳସୀ ଗଛକେ କେନେ ନାଇଁ ଲଗାବାର କଥା। ତୁଳସୀ ଗଛକେ, ଦର୍ଶକ ବନ୍ଧୁ ମାନେ, ଭୁଲରେ ବି ତୁମର ଗାଧବାର ଘର ପାଖେ ନାଇଁ ରଖବ କିମ୍ବା ଶୁଖି ଯାଇଥିବା ତୁଳସୀ ଗଛକେ ଘରେ ନାଇଁ ରଖବ। ରାତି ହେଇଗଲେ ତୁଳସୀ ଗଛରେ ଭୁଲରେ ବି ଦୀପ ନାଇଁ ଜଲାବ। ଆଉ ରାତି ହେଲେ ତୁଳସୀ ଗଛକେ ଛିଁବ ନାଇଁ କି ରାତିରେ ପାଣି ବି ଦେବ ନାଇଁ। ମୋର ଦର୍ଶକ ବନ୍ଧୁ ମାନେ, ଘରର ସାଧାରଣ ପୂଜା, ସୁଖ ଶାନ୍ତି ଆଉ ସକାରାତ୍ମକ ପରିବେଶ ପାଇଁ ତୁଳସୀ, ରାମା ତୁଳସୀ ସର୍ବୋତ୍ତମ ଅଟେ। ଆଉ ବିଶେଷ ସାଧନା ଉତ୍ସବ ଲାଗି କିମ୍ବା ତାନ୍ତ୍ରିକ ଉଦ୍ଦେଶ୍ୟ ଲାଗି ଶ୍ୟାମା ତୁଳସୀ ଉପଯୋଗୀ ହେ। ଦର୍ଶକ ବନ୍ଧୁ ମାନେ, ଯଦି ଇ ରାମା ତୁଳସୀ ଉପରେ ଆଉ ଶ୍ୟାମା ତୁଳସୀ ଉପରେ ମୁଇଁ ଯେତେ କହିଲି, ଯଦି ଆପଣମାନଙ୍କୁ ସେଟା ପସନ୍ଦ ଲାଗଲା ବୋଲେ ମୋର ଭିଡ଼ିଓ କେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ସବସ୍କ୍ରାଇବ କରିଦେବେ। ଆଉ କମେଣ୍ଟରେ ଲେଖିବେ ଆପଣ ଘରେ କେନ୍ ତୁଳସୀ ଲଗେଇଛନ୍। ମା ଭଗବତୀ ଦୁର୍ଗା ଆପଣମାନଙ୍କ ସମସ୍ତଙ୍କର ମଙ୍ଗଳ କରୁନ୍। ଜୟ ମା ଦୁର୍ଗା, ଜୟ ସନାତନ ଧର୍ମ କି।